ହ୍ୟାଲୋ, ନମସ୍କାର। ମୁଇଁ ମୋର୍ YouTube channel mister and Mrs ପାଣିଗ୍ରାହୀକେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆଜି ଆପଣମାନଙ୍କୁ ବନେଇକି ଦେଖାବି ନିମ୍ଫୁଲ୍ ଦେଇକରି ରାଇସ୍ ଖଡ଼ା ଶାଗ କେନ୍ତି ରାନ୍ଧସନ୍ ଯେ। ମୁଇଁ ଏଠାନେ କରେଇ ବସେଇ ଦେଇଛେଁ ଆଉ 2 ଚାମଚ ତେଲ୍ ଦେଇ ଦେଇଛେଁ। ତାପରେ ମୁଇଁ ନିମ୍ଫୁଲ୍କେ ଏନେ 2-4 ମିନିଟ୍ ଭାଜିଦେମି। ଆର୍ ଶାଗର କ୍ୱାଣ୍ଟିଟି ଦେଖିକିରି ନିମ୍ଫୁଲ୍ ଦେମା। ନିମ୍ଫୁଲ୍ ବେଶୀ ଦେଇଦେଲେ ଶାଗ ପିତା ଲାଗ୍ବା ଆର୍ ଖାଇ ନାଇଁ ହୁଏ। ଦେଖୁନ୍, ନିମ୍ଫୁଲ୍ ଭାଜି ସାଇଲାନ, ମୁଇଁ ତାକେ ଇହାଦେ କାଢ଼ି ଆନ୍ମି। ଆଉ ଇହାଦେ ମୁଇଁ କରେଇରେ 2 ଚାମଚ ତେଲ୍ ଦେଇଦେମି। ତେଲ୍ ତାତି ସାଇଲା ପରେ ମୁଇଁ ଏନେ ସୁର୍ଷୋ ଟିକେ ଦେଇଦେମି। ସୁର୍ଷୋ ଭଲସେ ଫୁଟି ସାଇଲା ପରେ ମୁଇଁ ଗୁଟେ ଶୁଖା ମିର୍ଚାକେ ଦେଇଦେମି। ଆର୍ ରେସୁନ୍ ଏନେ ଛଅଟା ସାତଟାକେ ମୁଇଁ ଛୋଟ୍ ଛୋଟ୍ କି କାଟିକି ରଖିଥିଲି, ତାହାକେ ପକେଇଦେମି। ରାଇସ୍ ଖଡ଼ା ଶାଗରେ ବେଶୀ ରେସୁନ୍ ପକାଲେ ଟିକେ ଭଲ୍ ଲାଗ୍ସି। ତାପରେ ଦେଖୁନ୍, ରେସୁନ୍ ଭାଜି ହେଇ ସାଇଲାନ। ତାପରେ ମୁଇଁ ରାଇସ୍ ଖଡ଼ା ଶାଗକେ କାଟିକିରି ଧୁଇକି ରଖିଥିଲି, ତାହାକେ ପକେଇଦେମି। ତାପରେ ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇଦେମି, ଆଉ ତାକେ ଭଲସେ ମିଶେଇଦେମି। ଶାଗକେ ଭଲସେ ଭାଜି ଦେଇ ସାଇଲା ପରେ ମୁଇଁ ଇହାଦେ ସିଝବାର୍ ଲାଗି ଟିକେ ଛାଡ଼ିଦେମି। ତାପରେ ଦେଖୁନ୍, ଶାଗ ସିଝିଗଲାନ, ତାର୍ ପାଣି ବି ମରିଗଲାନ। ତାପରେ ଯେନ୍ ଭାଜିକି ରଖିଥିଲି ନିମ୍ଫୁଲ୍, ତାକେ ପକେଇଦେମି ଆର୍ ଭଲସେ ଗୁଲେଇଦେମି। ଆଉ ଇ ଶାଗ ଘାଏ ଘରେ କରିକି ଦେଖବେ, ବହୁତ ବଢ଼ିଆ ଲାଗ୍ସି। ଇଟା ଡାଇବେଟିସ୍ ମାନକର୍ ଲାଗି ବହୁତ ବଢ଼ିଆ, ସେମାନେ ଖାଇଲେ ଚଲବା। ଆଉ ଆପଣମାନଙ୍କୁ ଯଦି ମୋର୍ ରେସିପିଟା ଯଦି ଭଲ୍ ଲାଗ୍ବା ବଏଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଇ ଶାଗଟାକେ କରିକି ଦେଖବେ, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଶାଗ ରେଡ଼ି ହେଇଗଲାନ। ମୁଇଁ ତାକେ ଇହାଦେ ଗୁଟେ ପ୍ଲେଟ୍ରେ କାଢ଼ି ଆନ୍ମି। ଆପଣମାନଙ୍କୁ ଯଦି ମୋର୍ ରେସିପି ଭଲ୍ ଲାଗବା ବଏଲେ ଲାଇକ୍ ଟେ ସେୟାର କରବେ। ରହୁଛେଁ, ନମସ୍କାର।